ସବକୁ ଜୁହାର, ଜୟ ମା ସମଲେଇ। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍କେ। ଆଉ କେନ୍ତା ଅଛନ୍ ଫ୍ରେଣ୍ଡ ସଭେ? ଆଶା କରୁଛେଁ ସଭେ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ ଫ୍ରେଣ୍ଡ। ଆଉ ଆଜି ହଉଛେ ଅକ୍ଟୋବର 2 ତାରିଖ, ଆଉ ଆଜି ହଉଛେ ଦଶହରା। ତ ଆଜି ସମସ୍ତଙ୍କୁ ଦଶହରାର ଢେର୍ ସାରି ଶୁଭକାମନା। ଆଉ କେ କେ କେନ୍ କେନ୍କେ ଦଶହରା ଦେଖି ଯିବ ଯେ ଟିକେ କମେଣ୍ଟରେ କହେବ। ମୁଇଁ ତ ଗାଁରେ ଥିଲେ ଯାଉଥିଲି, ଆମର୍ ଗାଁ ପାଖେ ଗୁଟେ ହେସି ଯାତ୍ରା ସେନ୍କେ। ଆଉ ଇନେ ବି ଦେଖି ଯାଉଛୁଁ, ବଟ୍ ଗାଁର ଅପେକ୍ଷା ଇନଟା ଏତେ ଭଲ୍ ନି ଲାଗେ, ଜାନିଛ, ଗାଁ ଗାଁ ଏ ଫ୍ରେଣ୍ଡ। ଆଉ ଇଟା ଦେଖୁନ୍ ଫ୍ରେଣ୍ଡ, ମୁଇଁ ଡ୍ୟୁଟିକେ ପହଞ୍ଚି ଗଲି। ଆଉ ହେଟା ଦେଖୁନ୍, ମୁଇଁ ଯେନ୍ ଆଙ୍ଗ୍ଠି ଲଗଉଛେଁ ସେଟା ନା ଆମର୍ ନୂଆ ହୋଟେଲ୍ ଏ। ଆଉ ଏଥର ନା ଫ୍ରେଣ୍ଡ, ମୁଇଁ ଜଲ୍ଦି ଡ୍ୟୁଟି ପଲେଇ ଆଉଛେଁ, 9 ବଜେ ଆସିକରି 6 ବଜେ ପଲେଇ ଯାଉଛେଁ। କାଁଜେ କହିଲେ କି ଆଗ୍କେ ପାର୍ଟି ଆଉଛେ ତ ରେଷ୍ଟ ନି ମିଲେ, ସେଥିର୍ଲାଗି ମୁଇଁ ଏବେ ରେଷ୍ଟ କରି ପକଉଛେଁ। ଏଟା ଦେଖୁନ୍, ପଛରଟା ନା ରିସେପସନ୍ ଏ, ଏଟା ଗାର୍ଡେନ୍ ଏରିଆ। ଆଉ ଏନେ ନା ବହୁତ ସୁନ୍ଦର ଗଛ୍ ମାନେ ଲଗେଇଛନ୍, ମସ୍ତ ଦେଖାଯାଏସି କହ ତ, ଆଉ ବୁଲବାର୍ ଲାଗି ବି ଯେନ୍ତା ଗାଁ ଲେଖେ ଫିଲ୍ ହେସି। ଆଉ କେ କେ କେନ୍ କେନ୍କେ ଦଶହରା ଦେଖି ଯାଉଛ ଯେ କହେବ ଫ୍ରେଣ୍ଡ। ଆମେ ଗାଁରେ ଥିଲେ ତ ଯାଉଥିଲା, ବଟ୍ ଆଜି ଭାବୁଛୁଁ କି ଆମେ ରାବଣ ପୁଡ଼ିକେ କାଣା କହେସନ୍ ଯେ ଏନେ ହେସି ପରେ ହେନ୍କେ ଦେଖି ଯିମା ଭାବୁଛୁଁ। ଆଉ ଯଦି ବାହାରବେ ଟୁକେଲ୍ ମାନେ ବେଲେ ଯିମୁ। ଆଉ ଏଟା ଦେଖ, କାଣା କହେସନ୍ ଯେ ଗୁଟେ ଷ୍ଟାଚୁଟେ ବନିଛେ। ଏଟା ଦେଖ ନା, ଏବେ ପାର୍ଟି ଚାଲବା ନା, ସେଥିର୍ଲାଗି ସାଫ ସୁତରା ଲାଗିଛେ, ଦିଦି ମାନେ ଆଣ୍ଟି ମାନେ ସଫା କରୁଛନ୍। ଆଉ ଏଟା ହଉଛେ ରେଷ୍ଟୁରାଣ୍ଟ। ମୁଇଁ ଆପଣମାନଙ୍କୁ ନା ଆଜି ଭିତର ଆନୁ ରେଷ୍ଟୁରାଣ୍ଟକେ ଦେଖାମି। ଆଉ କେନେ ମେହେନ୍ଦି ଆଉ ସଙ୍ଗୀତ ହେବା ଯେ ସେଟା ବି ଦେଖାମି ଆପଣମାନଙ୍କୁ। ବର୍ଷା ଲାଗି ମତେ ନି ଲାଗବାର୍, କାଲି ଯଦି ବର୍ଷା ହେନ୍ତା ହେଇଗଲା ବେଲେ ତାଙ୍କର୍ ବିହାଘର୍ ଗଲା ଭଟ୍ ବଲବା। ଯଦି ବର୍ଷା ନି ହେଇଛେ ବେଲେ ତ ଚାଲବା, ଆଉ ନାଇଁ ହେଲେ କାଁ କରବେ କହ? ଫେର୍ ହଲ୍ ଗୁଟେ ଅଛେ, ହେନେ କରବେ। ଆଉ ଏଟା ଦେଖ, ମୁଇଁ ପଲେଇ ଆସ୍ଲି, ଇନେ ହେବା ସଙ୍ଗୀତ ଆଉ ମେହେନ୍ଦି କହୁଥିଲେ କହ ତ। ଆଉ ନା ଫ୍ରେଣ୍ଡ, ଏଇଟା କଫି ସପ୍ ଏ ଦେଖୁନ୍ ତ, ବଟ୍ ଇନେ ଚେୟାର୍ ମାନେ ଟେବୁଲ୍ ମାନେ ଥିଲା ଯେ ବର୍ଷା ଲାଗି ଭିତରେ ଡିଜେ ହଲ୍ରେ ରଖିଦେଇଛୁ କହ ତ। କାଁଜେ କି ବର୍ଷାରେ ଭିଜି ଗଲେ ଖରାପ ହେଇଯିବା ଟେବୁଲ୍ ଚେୟାର୍, ସେଥିର୍ଲାଗି। ଆଉ କଦେଲ୍ ଗଛ୍ ନେ ନା କଦେଲ୍ ବହୁତଟେ ଫଲିଛେ। ଆଉ ଦେଖୁନ୍, ଇ ବାଉଁଶ୍ ଗଛ୍ ମତେ ବହୁତ ଭଲ୍ ଲାଗ୍ସି। ପୁରା ଅଙ୍କଲ୍ ନା ସାଇଜ୍ ସାଇଜ୍ କରିକରି କାଟିଛେ ମାଲି ଅଙ୍କଲ୍, ମସ୍ତ ସୁନ୍ଦର। ଆଉ ଏଇଟା ଦେଖୁନ୍, କଦେଲ୍ କେତେଟା ଫଲିଛେ ଯେ, ଏଥର ସବୁ ଗଛେ କଦେଲ୍ ଫଲିଛେ। ଆଉ ପନସ୍ଟା ତ ଫଲସି, ଲେକିନ୍ ବଖଲି ଯାଏସି, ମାନେ ଛୋଟ୍ ଛୋଟ୍ ଥିସି। ଆଉ ଚାଲ୍ ଏବେ ରେଷ୍ଟୁରାଣ୍ଟକେ ଯିମା। ଦେଖ, ତୁମେ ରେଷ୍ଟୁରାଣ୍ଟକେ ଏଟା ପହଞ୍ଚି ଗଲି, ଏଟା ଗେଟ୍ ଖୋଲୁଛେଁ, ଗେଟ୍ଟା ବି ପୁରା ଟାଇଟ୍ ହେଇଯାଇଛେ ବୋ ବୁଆ, କାଁ କହେବ। ଏଟା ଦେଖ ତ ଆମ ରେଷ୍ଟୁରାଣ୍ଟ। ଆଉ ରେଷ୍ଟୁରାଣ୍ଟ ଫ୍ରେଣ୍ଡ ଏବେ ବନ୍ଦ ଅଛେ, କାଁଜେ କହିଲେ କି ମାନେ ଏନେ ଏତେ ଗେଷ୍ଟ ଖାଇବାର୍ ଲାଗି ରେଷ୍ଟୁରାଣ୍ଟ ନି ଆସନ୍, କାଁଜେ ଆଉଟ୍ ସାଇଡ଼୍ରେ ଇ ହୋଟେଲଟା ଅଛେ, ସେଥିର୍ଲାଗି ତ ବନ୍ଦ ଅଛେ। ଆଉ କାଲି ପାର୍ଟିରେ ସାୟଦ୍ ବ୍ରେକଫାଷ୍ଟ ହେବା ଲେଖେ ଲାଗୁଛେ, ତ ସେଥିର୍ଲାଗି ସାଫ ସୁତରା ହେଇଗଲାନ। ଆଉ ଏଇଟା ଗୁଟେ ଅଯଥା ସାମାନ ମାନେ ରହିସି, ମାନେ ଷ୍ଟୋର୍ ଟାଇପ୍ର। ଆଉ ଫ୍ରେଣ୍ଡ, ମୋର୍ ବ୍ଲଗ୍ କେନ୍ତା ଲାଗ୍ସି ଯେ ଫ୍ରେଣ୍ଡ କମେଣ୍ଟରେ କହେବେ, ଲାଇକ୍ ସବସ୍କ୍ରାଇବ୍ କରବାର୍ ଭୁଲବେନି, ଆଉ ମତେ ଟିକେ ସପୋର୍ଟ କରବେ ଫ୍ରେଣ୍ଡ। ଆପଣମାନଙ୍କର ବିନା ସପୋର୍ଟରେ ମୁଇଁ କିଛି ବି ନୁହେଁ। ଆପଣମାନଙ୍କର ଯଦି ସପୋର୍ଟ ହେବା ବେଲେ ମୁଇଁ ଜରୁର ମୋର୍ ସପନା ପୂରା କରମି। ଫେର୍ ଭେଟ୍ ହେମା ଆଉ ଗୁଟେ ବ୍ଲଗ୍କେ ନେଇକରି। ଜୟ ମା।